ଆଜି ଗୁଟେ ଷ୍ଟୋରି କହେମି। ସେଟା ହଉଛେ, ଗୁଟେ ଲୋକ୍ ଗୁଟେ ତାର୍ ଜୀବନରେ ଯାହା ବି ପଇସା କମେଇଥିଲା, ସେହି ପଇସାରେ ସେ ଗୁଟେ ଲକ୍ଜରିୟସ୍ ସିପ୍ଟେ ତିଆରି କଲା। ଆଉ ସେ ସିପ୍ରେ ସେ ସାରା ସୃଷ୍ଟି ସମୁଦ୍ର ଥ୍ରୁରେ ଭ୍ରମଣ କରବାର୍ ଲାଗି ଚାହିଁଲା। ଆଉ ସେ ବାହାରି ଚାଲଲା ସମୁଦ୍ରରେ ବୁଲବାର୍ ଲାଗି। ତ ଗୁଟେ ଦିନ କାଣା ହେଲା, ମଝା ସମୁଦ୍ରରେ ହେଇଛେ ଆଉ ବହୁତ ଜୋରରେ ତୁଫାନ ଆସଲା। ତ ତୁଫାନ ଆସବାରୁ କାଣା ହେଲା, ତାର୍ ସିପ୍ଟା ସମୁଦ୍ରରେ ବୁଡ଼ିଗଲା। ଆଉ ସେ ପହଁରି ପହଁରି ସେ ଟାପୁରେ ସେ ପହଞ୍ଚିଗଲା। ଆଉ ଟାପୁରେ ସେ ରହେଲା। ଟାପୁରେ ହେଲ୍ପର ଲାଗି ସେ 2 ଦିନ ତକ୍ ୱେଟ୍ କଲା, ବଟ୍ କୌଣସି ଲୋକ୍ ବି ତାର୍ ହେଲ୍ପର ଲାଗି ସେ ନାଇଁ ଆସଲେ। ତ ସେ ନିଜକେ ନିଜ୍ ଡିସାଇଡ୍ କଲା ଯେ ଆଉ ମତେ ହେଲ୍ପ କରବାର୍ ଲାଗି କୌଣସି ଲୋକ୍ ନାଇଁ ଆସନ୍ ନ, ତ ମୁଇଁ ଏଇ ଟାପୁରେ ଏକା ରହିଯିମି ନ ବୋଲିକରି ସେ ସେ ଟାପୁରେ ଗୁଟେ ଛୋଟିଆ ଘରଟେ ତିଆରି କଲା। ଆଉ ସେ ଟାପୁରେ ହିଁ ସବୁଦିନ ଲାଗି ରହିଯିବାର୍ ଲାଗି ଡିସାଇଡ୍ କଲା। ତ ସନ୍ଧ୍ୟାରେ ଶୁଇଛେ, ଆଉ କାଣା ହେଲା, ସେଦିନ ବହୁତ ତୁଫାନ ଆସଲା, ଝଡ଼ ବାତ୍ୟା ହେଲା, ଆଉ ବହୁତ ଜୋରରେ ଘଡ଼ଘଡ଼ି ହେଇକିନା ବିଜଲି ବରସିଲା। ତ ସେ ଯେନ୍ ଘରଟା ତିଆରି କରିଥିଲା, ସେଇ ଘରରେ ବିଜଲି ପଡ଼ିକିନା ତାର୍ ଘରଟା ଜଲିଗଲା। ତ ସେ ସାଙ୍ଗେ ସାଙ୍ଗେ ଘର ବାହାରୁ ବାହାରକେ ପଲେଇ ଆସଲା। ସେ ଉପରକେ ଦେଖିକିନା ଭଗବାନକେ କହେଲା, "ହେ ଭଗବାନ, ତୁଇ ଭଗବାନ ନାଇଁ ସେ, ତୁଇ ହଉଛୁ ରାକ୍ଷସ ଏ। ଗୁଟେ ବୋଲି ଘର ବନେଇଥିଲି, ସେ ଘରକେ ବି ତୁଇ ଭାଙ୍ଗିଦେଲୁ। ମୋର୍ ରହବାର୍ ଗୁଟେ ନ ଆଶ୍ରା ଥିଲା, ମୁଇଁ ଆଉ ରହେମି କେନ?" ବହୁତ ମନ କଷ୍ଟ କଲା। ଆଉ ସେ ରାତିଟା ଗୁଟେ ଗଛ ତଲେ ବିତେଇ ଦେଲା। ତ ତାର୍ ଆର ଦିନ ସକାଲେ ଦୁଇଟା ବୋଟ୍ରେ ଚାରି ଜଣ ଲୋକ୍ ଆସଲେ ତାର୍ ସାହାଯ୍ୟ କରବାର୍ ଲାଗି। ଆଉ ତାକେ ଡାକିକିନା କହେଲେ, "ତମେ ଯଦି ଇ ତମର୍ ଘରଟା ନାଇଁ ଜଲେଇଥିତ, ତ ଆମେ ଜାଣି ନାଇଁ ପାରଥିତୁ ଯେ ଇ ଟାପୁରେ କିଏ ଗୁଟେ ହେଲ୍ପର ଆଶାରେ ଅଛେ ବୋଲି। ତ ତମେ ଘର ଜଲାଲ ବୋଲିକିନା ଆମେ ତମର୍ ପାଖକେ ଆସିପାରନୁ।" ଠିକ୍ ସେଇ ସମୟରେ ସେ ଲୋକଟା ଉପର ଆଡ଼େ ଦେଖଲା ଆଉ ଭଗବାନକେ ସେ thank you କହେଲା। ତ ମୋର୍ କହବାର୍ ମାନେ ଇଟା ଏ ଯେ ବନ୍ଧୁମାନେ, ତ ଭଗବାନର ପ୍ଲାନ୍ ଆମର୍ ପ୍ଲାନ୍ ଠାନୁ ବହୁତ ବେଟର୍ ଥିସି। ତ ସେଥିର୍ଲାଗି ଆମେ ସଦାବେଲେ ଭଗବାନ ଉପରେ ଭରସା ରଖମା ଆରୁ ଆଗକେ କାମ କରି ଚାଲମା।